ସମସ୍ତଙ୍କେ ମୋର୍ ଜୁହାର୍। ଆଏଜ୍ ମୁଇଁ ବନଉଛେଁ ଲାଉ ଆଉ ଚନା ଦାଏଲ୍ର ତରକାରୀ ବନାବି। ଲାଉ ଆଉ ଚନା ଦାଏଲ୍ ତରକାରୀ, ଯେନ୍ତା କି ଭାତ୍ ଥି ବି ଖାଇପାରବ, ରୁଟି ଥି ବି ଖାଇପାରବ, ମାନେ ସବୁଥି ଖାଇପାରବ। ଭଲ୍ ଲାଗୁଛି, ଭଲ୍ ଲାଗ୍ସି। ସଭେ ତ ଜାନିଥିବ, ବାକି ମୁଇଁ କେନ୍ତା ବନଉଛେଁ ଯେ ମୋର୍ଟା ଟିକେ ବନେଇକରି ଦେଖୁନ୍ କେନ୍ତା ଲାଗ୍ବା ଯେ। ମୁଇଁ ମାନେ ମୋର୍ ହିସାବେ ମୁଇଁ ଯେନ୍ତା ରାନ୍ଧ୍ସି ହେନ୍ତା ତମକେ ବତଉଛେଁ। ଏଇଟା ମୁଇଁ ଚନା ଦାଏଲ୍ ଆଉ ଲାଉକେ ବଡ଼୍ ବଡ଼୍ ପିସ୍ରେ କାଟିଥିଲି ଲାଉକେ। ଲାଉକେ ଛୋଟ୍ କାଟ୍ଲେ କାଣା କି ସେଥି ବିଲି ଯିବା ସେଟା। ଲାଉଟା ପରେ ଟିକେ ବଡ଼୍ ବଡ଼୍ ପିସ୍ରେ କାଟ୍ବ। ଆଉ ଚନା ଦାଏଲ୍କେ ଟିକେ ମାନେ ଅଧା ଘଣ୍ଟା ଅଗାଡ଼ିନୁ ବୁତୁରେଇ ଦେଇଥିଲି। ଚନା ଦାଏଲ୍ ଆଉ ଲାଉକେ ଗୁଟେ ପ୍ରେସର୍ କୁକର୍ରେ ଦେଇକରି ତାକେ ସିଟି ମାରିଦେଲି। ଦୁଇଟା ସିଟି ହେଲା, ବନ୍ଦ କରିଦେଲି। ତାନୁ କଡ଼େଇ ବସେଇକରି ପିଆଜ୍ ଦେଇଦେଲି। ପିଆଜ୍ଟା, କଞ୍ଚା ମର୍ଚି, ଜିରା ଟିକେ ପଞ୍ଚଫୁଟନ୍ ଦେଇଦେବେ। ତାନୁ ଟମାଟର୍ କାଟିକରି ରଖିଥିଲି। ପିଆଜ୍ଟା ଟିକେ ଟିକେ ବ୍ରାଉନ୍ ହେଇ ଆଇଲା ପରେ କରି ଟମାଟର୍କେ ଦେଇଦେବ। ଟମାଟର୍ଟା ଟିକେ ସିଝିଗଲା ପରେ ଏଖେନ୍ ଗୁଣା ମସଲା ମୁଇଁ ଦେଇଦେବି ସେଥି। ହଲ୍ଦି, ଜିରା ଗୁଣା, ଧନିଆ ଗୁଣା ଆଉ ମର୍ଚି ଗୁଣା ଟିକେ ଦେଇଦେବେ। ସେଟା ମାନେ ବେଶୀ ବି କିଛି ନିନ, ସାଦା, ମାନେ ଯେନ୍ଟା କି ଜଲ୍ଦି 10 ମିନିଟ୍ରେ ତମେ ରାନ୍ଧି ପକାବ। ଖାଲି ଲାଉ ଆଉ ଚନା ଦାଏଲ୍ ରେଡ଼ି ରଖିଛ ହେଲେ ସିଟି ମାରଲ, ଇଦି ମସଲା କଷିଦେଲ, ପିଆଜ୍ ଫିଆଜ୍, ଟମାଟର୍ ସବୁ ମସଲା ଗୁଣା ଦେଇକରି କଷିଦେବ। ଦେଖ, ମୋ ମସଲାଟା କଷି ହେଇଗଲାନ, ଗୁଣା ମସଲା ଏ। ସେଥି ଟିକେ ତେଲ୍ ଥି ଭାଜ୍ ଦେବ ଆଉ ପାଏନ୍ ଟିକେ ଦେବ ହେଲେ ଟିକେ ତାର୍ ଫୁଲି ଆସ୍ବା ମସଲାଟା। ମସଲାଟା ଏଟା ହୋଇଗଲାନ, ତେଲ୍ ତ ଦେଖୁନ୍ ଛାଡ଼ଲାନ। ମୁଇଁ ପାଏନ୍ ଟିକେ ଦେଇଦେଲି। ଏଖେନ୍ ପାଏନ୍ ଦେଲି ବେଲେ ଟିକେ ଫୁଲବା ସେଟା ମସଲାଟା। ଏଖେନ୍ ଯେନ୍ ସିଝେଇ କରି ମୁଇଁ ରଖିଛେଁ ଚନା ଦାଏଲ୍ ଆଉ ଲାଉକେ, ସେଟାକେ ଏଖେନ୍ ଏଥି ଦେଇଦେବି। ତାନୁ ମାନେ ଟିକେ ଟିକେ ମାନେ ଲୁଥଲୁଥିଆ କରବେ। ମୁଇଁ ଲୁଥଲୁଥିଆ କରବାର୍ ଭେର୍ ସିଝାଲା ବେଲେ ନ ପାଏନ୍ ଦେଇ ଦେଇଛେଁ। ଏଖେନ୍ ପାଏନ୍ ଦେବ ବେଲେ ଫେର୍ କଞ୍ଚା କଞ୍ଚା ଟିକେ ଭଲ୍ ନି ଲାଗେ ଟେଷ୍ଟଟା। ସେଥିର୍ଲାଗି ଯେତେବେଲେ ସିଝାବ ବେଲେ 2 କପ୍ ପାଏନ୍ ଦେଇ ଦେଇଥିବ, ଯେନ୍ଟା କି ମାନେ ତମକେ ଲାଉ ଆଉ ଚନା ଦାଏଲ୍କେ ଦେଲା ବେଲକେ ଆଉ ପାଏନ୍ ଦେଇ ନି ଲାଗେ। ଚନା ଦାଏଲ୍ ଆଉ ଲାଉ ଦେଇଦେଲି କଡ଼େଇଥି। ଏଖେନ୍ କସ୍ତୁରୀ ମେଥି ପତର୍ ଟିକେ ପକାବେ, ତାର୍ ଟେଷ୍ଟ ଗୁଟେ ଅଲଗା ହେବା, ବାସ୍ନା ବି ଭଲ୍ ଆଏସି, ଟେଷ୍ଟ ବି ଭଲ୍ ଆଏସି। କସ୍ତୁରୀ ମେଥି ପ୍ରାୟତଃ ମୁଇଁ ସବୁଥି କସ୍ତୁରୀ ମେଥି ହିଁ ଦେସି। ରୁଟି ବନାଲେ ବି ପ୍ରାୟ ଦେସି, ପୁଡ଼ି ବନାଲେ ବି ଦେସି, ଜିରା ଆଉ କସ୍ତୁରୀ ମେଥିଟା ମତେ ଭଲ୍ ଲାଗ୍ସି, ମୁଇଁ ସେଥି ଦେସି। ମୋର୍ ଲେଖେ ଏନ୍ତା ବନେଇ ଦେଖବେ ଆଉ ଦେଖୁନ୍ ଆଉ ଖାଇ ଦେଖବେ କେନ୍ତା ଲାଗଲା ଯେ କହେବେ।